ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଆଉ ଗୁଟେ ନୂଆ ରେସିପି ନେଇକରି ଆସିଛେଁ। ଆପଣମାନେ ଏଇଟା ଦେଖୁନ୍, ବହୁତ ଟେଷ୍ଟି, ବହୁତ ବଢ଼ିଆ, ହେଲ୍ଦି ବି ଖାଇବାର୍ ଲାଗି। ଆଉ ଏଇଟା କାଣାକେ କରିଛେଁ, ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍, ଦେଖବେ କେତେ ସୁନ୍ଦର ଦିଶୁଛେ। ଦେଖବାର୍ ଲାଗି ଯେନ୍ତା ସୁନ୍ଦର, ଖାଇବାର୍ ଲାଗି ବି ସେନ୍ତା ଟେଷ୍ଟି ଆରୁ ହେଲ୍ଦି ବି। ଆପଣମାନେ ଇ ଭିଡ଼ିଓଟା ଦେଖୁନ୍। ଇଟା ସେ ପାଣି ସିଙ୍ଗଡ଼ାକେ ମୁଇଁ କରିଛେଁ। ଆର୍ ଆପଣମାନଙ୍କର ହିଆଡ଼େ ମିଲୁଥିବା କି ନାଇଁ, ଆର୍ ଯଦି ମିଲୁଛେ ବେଲେ ଇ ଭିଡ଼ିଓଟା ଦେଖିକରି ଆପଣମାନେ ଏନ୍ତା କରି ମୁଇଁ ଯେନ୍ତା ହିସାବରେ କରୁଛେଁ, ହେନ୍ତା ହିସାବରେ ଇ ରେସିପିଟା କରୁନ୍ ଆର୍ ଖାଉନ୍, ଦେଖବେ ବହୁତ ବଢ଼ିଆ ଲାଗ୍ବା। ଆଉ ଇଟା ଦେଖୁନ୍, ଫାର୍ଷ୍ଟରେ ମୁଇଁ ସେ ପାଣି ସିଙ୍ଗଡ଼ାକେ କଞ୍ଚାରେ ଇଟା କାଟିକରି ଦୁଇଟି ଫାଲ୍ କରି କାଟି ଦେଇଛେଁ। ଆଉ ତାର୍ ଚୁପା ଦୁହି ଆଡ଼ୁ ଚଢ଼େଇ ଦଉଛେଁ। ଭିତରେ ଗୁଟେ ପତଲା ଚୁପାଟେ ଅଛେ, ସେଟା ବି ଚକୁରେ ଟିକେ ଖୁରି ଦଉଛେଁ। ଆଉ ଏନ୍ତା କରି କରବେ। ଏନ୍ତା ଗୁଟା ଗୁଟା କରି ବି ଛଡ଼ାବାର୍ ଲାଗି ଚେଷ୍ଟା କଲେ ଛଡ଼େଇ ହେବା। ମୁଇଁ ଦୁଇ ଫାଲ୍ କରି କାଟି ଦେଇଛେଁ, ଜଲ୍ଦି ଜଲ୍ଦି ଛଡ଼େଇ ହେବା ବୋଲିକିରି। ଆର୍ ଆପଣମାନେ ଏନ୍ତା କରି ଛଡ଼ଉନ୍। ସବୁ ଯାକ ମୁଇଁ ଏନ୍ତା କରି ଛଡ଼େଇଛେଁ। ଦେଖୁନ୍, ଏଟା ମୁଇଁ ସବ୍ ଛଡ଼େଇକିରି ରଖିଛେଁ। ଦେଖୁନ୍, ଛଡ଼େଇ ଦେଲିନ। ଆଉ ଇଥିରେ ଯେନ୍ ମଇଳାଟା ଦିଶୁଛେ, ଟିକେ କଳା କଳା ଅଂଶ ଦିଶୁଛେ, ସେଟାକେ ଆମେ ଚକୁରେ ଟିକେ ଟିକେ ଖୁରି ଦେମା ବେଲେ ଇଟା ସବୁ ପଲେଇ ଯିବା। ଆଉ ଇଟାକେ ଭଲ୍ କରି ହାତରେ ଭଲ୍ସେ ରେତି ରେତି କରି ଧୋଇଦେମା ବେଲେ ସଫା ହେଇଯିବା ବି। ଦେଖୁନ୍, ଇ ଚକୁରେ ମୁଇଁ ତାହାକେ ଟିକେ ଏନ୍ତା ଖୁଡ଼ି ଦେଇଛେଁ, ସେଟା ବାହାରି ଯିବା। ଏନ୍ତା କରି ସଫା କରିଦେଇଛେଁ। ଆଉ ତାପରେ ପାଣିରେ ଦେଇଦେଲି, ପାଣିରେ ବି ଏନ୍ତା ରେତି ରେତି କରି ଧୋଇଦେଲି, ତିନ୍ ଚାର୍ ଥର୍ ଧୋଇକରି ଇଟା ସଫା କରିଛେଁ। ଆଉ ଆପଣମାନେ, ଆର୍ ଇଟା ଆଲୁକେ ମୁଇଁ ନେଇଛେଁ, ଛଡ଼େଇ ଦେଇଛେଁ ଚୁପାକେ, ଆରୁ ବଡ଼୍ ବଡ଼୍ ପିସ୍ କରି ଚାର୍ ଚାର୍ ପିସ୍ ଗୁଟେ ଗୁଟେକେ କରିଦେଇଛେଁ, ଛୋଟ୍ ସାଇଜ୍ର ଆଲୁକେ। ଆଉ ଆପଣମାନେ କ୍ୱାଣ୍ଟିଟି ଦେଖିକରି ନିଜର୍ ହିସାବରେ ଆଲୁ ନେବେ। ମୁଇଁ ତିନିଟା ନ ଆଲୁ ନେଇଛେଁ। ଆଉ ଆପଣମାନେ ନିଜର୍ ଘରେ ଯେତ୍କି ଫ୍ୟାମିଲି ଅଛନ୍, ସେନ୍ତା ହିସାବରେ ନେଇକରି କରିପାରବେ। ଆଉ ଇଟା ଗୁଟେ ଗିନାରେ ଆମେ ଇଟା ଜିରା, ଧନିଆ ଗୁଣ୍ଡ, ଗରମ ମସଲା ଗୁଣ୍ଡ, ଆଉ ଏଟା ମିର୍ଚା ଗୁଣ୍ଡ, ଏଟା ଚାମଚେ ଲେଖେନ୍ ମୁଇଁ ଦେଇଛେଁ ସବୁ। ଆଉ ଏଥିରେ ଏଟା ମିଟ୍ ମସଲା ଟିକେ ମୁଇଁ ଦେଇ ଦେଇଛେଁ। ମିଟ୍ ମସଲା ଚାମଚଟେ ଦେଇ ଦେଇଛେଁ, ଆର୍ ହଲ୍ଦି ଗୁଣ୍ଡ ଚାମଚେ ଦେଇଛେଁ, ଲୁଣ ଗୁଟେ ଚାମଚ ଦେଇଛେଁ। ଆଉ ଏଟାକେ ସବୁକେ ହେଦେ ଆମେ ପାଣି ଦେଇକିରି ମିକ୍ସ କରିଦେମା। ପାଣି ଟିକେ ଦେଇକିରି ମିକ୍ସ କରିଦେମା। ଏନ୍ତା କରିଦେଲେ ମସଲାଟା ଶୁଖାଟା ଦେଲେ ଯେନ୍ ପୁଡ଼ି ଯାଏସି, ପୁଡ଼େନି, ଭଲସେ ଭାଜି ହେବା ଆଉ ପୁରା ତାଜା ମସଲା ଏନ୍ତା ହେଇଯିବା। ସେଥିଲାଗି ବୋଲି ଏନ୍ତା କରି ଗୁଲି ଦେଇଛେଁ ମୁଇଁ ସବୁ ଗୁଣ୍ଡକେ ଗୁଟେ ଜାଗାନେ। ଆଉ ଚାଲୁନ୍, ଇଟା ପ୍ରେସର୍ କୁକର୍ଟେ ବସାମା, ଆଉ ସେଥିରେ ଆମେ ଇଟା ସୁରଷୋ ତେଲ୍ରେ ରାନ୍ଧମା। ଇଟା ମୁଇଁ ସୁରଷୋ ତେଲ୍ 3-4 ଚାମଚ ନେଇଛେଁ, ବେଶୀ ଟିକେ ନେଇଛେଁ। ଏଥିରେ ଆମେ ଆଲୁ ଯେନ୍ କାଟିକି ରଖିଥିଲା, ସେ ଆଲୁକେ ଟିକେ ଭାଜିଦେମା ଲାଲ୍ ଲାଲ୍ କରି। ଦେଖୁନ୍, ଏ ଆଲୁକେ ମୁଇଁ ଦେଇ ଦଉଛେଁ। ଆଲୁ ଟିକେ ଭଲ୍ ଲାଲ୍ ଲାଲ୍ ଟିକେ ହେବାର୍ ତକ୍ ଆମେ ଏଟାକେ ଭାଜ୍ମା ଭଲ୍ ହିସାବରେ। ଦେଖୁନ୍, ପୁରା ରେଡ଼୍ ରେଡ଼୍ କଲର୍ ଆସିଗଲାନ। ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ। ଏନ୍ତା କରି ଭାଜିଦେମା ଆର୍ କାଢ଼ିଦେଲିନ ସବୁ ଆଲୁକେ। ଏଥିରେ ଆମେ ଚାଲୁନ୍, ଏହେଦେ ମସଲା ଯାକକେ ଭାଜିଦେମା। ଏଟା ଜିରା ଗୁଟେ ଟିକେ ଯା ଦେଇଛେଁ, ଅଧା ଚାମଚ। ଆଉ ଏଇଟା ଡାଲଚିନି ଗୁଟେ ଦେଇ ଦେଇଛେଁ। ଆଉ ଏନେ ଇଲାଚି ଯୁଡ଼େ ଦେଇ ଦେଇଛେଁ, ତେଜପତ୍ର ଯୁଡ଼େ ଦେଇ ଦେଇଛେଁ। ଆପଣମାନେ ଗରମ ମସଲା ଯାହା ଥିବା ସେତିକି ନେଇକରି କରିପାରବେ। ଆର୍ ପିଆଜ ଗୁଟେ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଆଉ ଯେ ଏଟାକେ ଦେଇଛେଁ। ମସଲା ଭାଜି ହେବାର୍ ତକ୍ ଆମେ ଭାଜ୍ମା ସେଟାକେ। ତାପରେ ଚାଲୁନ୍, ଏଥିରେ ଆହୁରି ମସଲା କର୍ମା। ଏଟା ବଡ଼୍ ପିଆଜଟେ କାଟିଛେଁ, ଟମାଟୋ ଗୁଟେ କାଟିଛେଁ, ଲେସୁନ୍ ଟିକେ ଚାର୍ ପାଞ୍ଚ କୁଲା ନେଇଛେଁ, ଆଉ ଅଦା ଖଣ୍ଡେ ନେଇଛେଁ 1 ଇଞ୍ଚ। ଏଟାକେ ଗ୍ରାଇଣ୍ଡିଙ୍ଗ କରିକରି ଆନି ପକାଲିନ, ଆଉ ଇ ମସଲାରେ ଆମେ ହେଟାକେ ଦେମା। ଏଟା ଭାଜି ହେଲା ପରେ ଆମେ ଯେନ୍ ଟମାଟୋ ଗ୍ରାଇଣ୍ଡିଙ୍ଗ କରିଥିଲା, ସେ ଗ୍ରାଇଣ୍ଡିଙ୍ଗ ଟମାଟୋକେ ଆଗ ଦେଇଦେଲି। ଆଉ ଏଟାକେ ଟିକେ ଆମେ ହେଦେ ଭାଜ୍ମା ଟିକେ। ସେ ଗିନାକେ ବି ଟିକେ ଧୋଇକରି ପାଣି ଟିକେ ଦେଇ ଦଉଛେଁ। ଦେଖୁନ୍, ହେଇଗଲାନ। ଦେଖୁନ୍, ପାଣି ଟିକେ ଦେଇଦେଲି, ହେଇଗଲାନ। ତାପରେ ସେ ମସଲା ଯେନ୍ ଗୁଲିକରି ରଖିଥିଲା ଆମେ, ସେ ମସଲାକେ ବି ମୁଇଁ ଏବେ ଦେଇ ଦଉଛେଁ। ଆଉ ସବୁକେ ପୁରା ଭାଜିଦେମା ଭଲ୍ କରି ଟିକେ କଷି ହେବାର୍ ତକ୍। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡିଓଟାକେ ଫୁଲ୍ ୱାଚ୍ କରି ଦେଖୁନ୍ ଆଉ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଭଲ୍ ଲାଗଲେ ଦଉନ୍। କମେଣ୍ଟ ଟିକେ ନି ଦେବାର୍, କମେଣ୍ଟ ଦେଲେ ମତେ ବହୁତ ଖୁସି ଲାଗତା। ଦେଖୁନ୍, ପୁରା ଲାଲ୍ ହେଇକିରି ଭାଜି ହେଇଗଲାନ। ଆଉ ଯେନ୍ମାନେ ନୂଆ ସବସ୍କ୍ରାଇବର, ନୂଆ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ଦବେଇ ଦଉନ୍, ଆରୁ ଅଲ୍ ଅପସନ୍‌କେ ଦବେଇ ଦଉନ୍ ଯେ ଆପଣମାନଙ୍କର ଠାନ୍‌କେ ନୂଆ ନୂଆ ଭିଡିଓ ଯାକ ପହଞ୍ଚିଯିବା। ଆଉ ଇଟା ଦେଖୁନ୍, ସେ ଆଲୁକେ ଦେଇଦେଲି, ଆଉ ସେ ପାଣି ସିଙ୍ଗଡ଼ା ଯେନ୍ ଛଡ଼େଇକିରି ରଖିଥିଲା, ସେଟାକେ ବି ଦେଇଦେଲି। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ମାଂସ ତରକାରୀ ଲେଖେନ୍ ଦିଶୁଛେ। ଆପଣମାନେ ଏନ୍ତା କରି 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 ଦେଖୁନ୍, ଖାଉନ୍, ବହୁତ ଟେଷ୍ଟି ଲାଗ୍ସି, ଭଲ୍ ଲାଗ୍ସି, ଆଉ ହେଲ୍ଦି ବି ଖାଇବାର୍ ଲାଗି। ଖାଇଲେ ବହୁତ ଦେହ ପକ୍ଷେ ବହୁତ ହିତକର। ଆଉ ଆପଣମାନେ କରୁନ୍, ଥରେ ଦେଖୁନ୍। ତାପରେ ପ୍ରେସର କୁକର୍‌ର ତାର୍ ଲିଡ୍‌କେ ଲଗେଇଦେମା, ଆଉ ତିନିଟା ସିଟି ଆଇବାର୍ ତକ୍ ଆମେ ତାହାକେ ଛାଡ଼ମା। ଏଟା ତିନିଟା ସିଟି ଆସିଗଲାନ, ମୁଇଁ କାଢ଼ିଦେଲି ତାର୍ କଭର୍‌କେ। ଆଉ ଦେଖୁନ୍, ପୁରା ମାଂସ ତରକାରୀ ଲେଖେନ୍ ହେଇଛେ, କେନ୍ତା ଟେଷ୍ଟି ହେଇଛେ, ବହୁତ ଟେଷ୍ଟି ଲାଗିଥିଲା। ଆର୍ ଆପଣମାନେ ଏନ୍ତା କରି କରୁନ୍। ମୋର୍ ଭିଡିଓକେ ଟିକେ ସପୋର୍ଟ କରୁନ୍ ଫ୍ରେଣ୍ଡମାନେ, ଆଉ ଏତ୍କି ଦୂର୍‌କେ ଆପଣମାନେ ସପୋର୍ଟ କରବାର୍ ଲାଗି ତ ଏତ୍କି ଦୂର୍‌କେ ଆସ୍ଲିନ, ଆପଣମାନଙ୍କର ସପୋର୍ଟ ଲାଗି। ଆରୁ ଆଉ ଟିକେ ମତେ ସପୋର୍ଟ କରୁନ୍। ଆଉ ଦେଖୁନ୍, ଇଟା ହେଇଗଲାନ। ତାପରେ ଇଟା ମୁଇଁ ପ୍ଲେଟିଂ କରିଦେଲି। ଆଉ କେତେ ସୁନ୍ଦର ଦିଶୁଛେ, କେତେ ଟେଷ୍ଟି ଦିଶୁଛେ, ଆପଣମାନେ ଦେଖିପାରୁଥିବେ, ଜାନିପାରୁଥିବେ। ଆଉ ଥରେ କରି କରି ଏନ୍ତା କରି ଖାଇ ଦେଖୁନ୍। ଆଉ ଛୋଟ୍ ଛୋଟ୍ କମେଣ୍ଟ ଭଲ୍ ଲାଗଲେ ଆପଣମାନେ ଦଉନ୍। ମୋର୍ ଭିଡିଓକେ ଫୁଲ୍ ୱାଚ୍ କରବାର୍ ଲାଗି ବହୁତ ବହୁତ thank you. ଫେର୍ ନୂଆ ଗୁଟେ ଭିଡିଓରେ ଦେଖା ହେମା। Thank you.